ଜୁହାର, ଜୟ ମା ସମଲେଇ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ଜାନିଥିବେ ଓଡ଼ିଶାର ବେଷ୍ଟ ସିଙ୍ଗର ମଣ୍ଟୁ ଛୁରିଆ। ତ ଗାଇସ୍, ମଣ୍ଟୁ ଛୁରିଆ ଗୀତ ତ ଆପଣମାନେ ନିହାତି ଶୁଣୁଥିବେ। ମଣ୍ଟୁ ଛୁରିଆ ଗୀତ ଆପଣମାନେ ନିହାତି ଶୁଣୁଥିବେ। ବାଜିଗଲା ଢୋଲ ନିଶାନ, ରସିଆ, ସେଲ୍ଫି ଭେବୋ, ପ୍ରତ୍ୟେକ ଗୀତ ଯେନ୍ଟା କି ତାଙ୍କର ପପୁଲାର ହେଇଛେ। ବଟ୍ କାଣା କି ଆଜ୍ଞାମାନେ, ବହୁତ ଦୁଃଖର କଥା ଏ। କାଁଯେ ନା ଗୁଟେ ଜାଗାରେ ମେଲୋଡିରେ ଯାଇଥିଲେ, ସେ ଜାଗାରେ ଏନ୍ତା ମଦୁଆ ଭାଇମାନେ ଥିସନ୍ ଯେ ବୋତଲ ମାରିଦେଲେ, ଡାଇରେକ୍ଟ ତାଙ୍କର୍ ଗୁଡ଼େ ବଜଲା। କିନ୍ତୁ ଅଲଗା ଲୋକ୍ ହେଇଥିଲେ ଆଜ୍ଞା ବହୁତ ରାଗି ଯାଇଥିତା, କିନ୍ତୁ ମଣ୍ଟୁ ଛୁରିଆ ଦାଦା କିଛି କଥା ନାଇଁ କହେ, ର ର ର, କଥାକେ ଆଗକେ ନି ବଢ଼ କହେଲେ, କଥାଟା ଇନ ଶେଷ କରିଦେମା ବଏଲେ। ଯଦି ଅଲଗା ଲୋକ୍, ଅଲଗା କଳାକାର ହେଇଥିତା, ବଟ୍ ରୁକୁ ସୁନା ହେଇଥିତା, କାଣା କହିତା, ଏ ବାବୁ, ଇଆଡ଼େ ଆ, ଆ, ଡାଇରେକ୍ଟ ଡାକିଥିତା। କିନ୍ତୁ ମଣ୍ଟୁ ଛୁରିଆ ଦାଦା ହେନ୍ତେ ଲୋକ୍ ନେଇ ସେ। ଯେନ୍ କଥା, ତାର୍ ମାନେ ଛୁଟିଆ କଥାକେ ଆର୍ କାଁ ବଢ଼ାମା କହେସନ୍। ତ କିଛି ଭିଡ଼ିଓ ଆଜ୍ଞାମାନେ ଦେଖାମି ଯେ ଯେତେବେଲେ ମଣ୍ଟୁ ଛୁରିଆକେ ବୋତଲ ମାରିଥିଲେ, ଆଉ ମଣ୍ଟୁ ଛୁରିଆ କାଣା କହୁଛନ୍ ଯେ ଦେଖନ୍। ତ ଦେଖିଲେ, ଯେନ୍ଟା କି ମଣ୍ଟୁ ଛୁରିଆକେ ବୋତଲ ତାଙ୍କର୍ ଗୁଡ଼େ ପଡ଼ଲା, ଗୁଡ଼େ ପଡ଼ଲା କି ଯେନ୍ଟା କି ସମସ୍ତେ ପଲେଇ ଆସିଲେ କମିଟି ପିଲାମାନେ, ଆଉ କେନ୍ ମାରଲା ପରେ ଯେନ୍ଟା କି ଅଭିଯୋଗ କଲେ, ଆଉ ସେ ବ୍ୟକ୍ତିକେ ଖୁଜବାର୍ ଲାଗି ଚେଷ୍ଟା କଲେ। ଆଉ ଏଇଟା ଭୁଲ କରୁଛନ୍ ଆଜ୍ଞାମାନେ। ଦେଖ, ଗୁଟେ କଳାକାରକେ ଜଣେକେ ଡାକୁଛନ୍ ଆପଣ, ଆର୍ ନିଜେ ଯେନ୍ଟା କି ବୋତଲ ମାରୁଛନ୍, ଏଇଟା ବହୁତ ତାର୍ ମାନେ ଅପମାନ କରୁଛନ୍ ଆଜ୍ଞା। ଦେଖନ୍ ଯେ ସେ ଭାଇଟା କାଣା ଭୁଲ କାମ କରିଛନ୍ କେଁ? ନାଇଁ କରବାରେ। ଆପଣମାନେ ଯେନ୍ଟା କି ରୁକୁ ସୁନାକେ ତ ଅଣ୍ଡା, ଛୁରୀ ଜାଣା ବି ମାରିଦେଲେ ଚଲବା, କିନ୍ତୁ ବଟ୍ କାଣା କି ଇ ମଣ୍ଟୁ ଛୁରିଆ କାଣା ଭୁଲ କାମ କରିଛେ? ମଣ୍ଟୁ ଛୁରିଆ ତ କିଛି ଭୁଲ କାମ ନାଇଁ କର। ଆପଣମାନେ ମଣ୍ଟୁ ଛୁରିଆକେ ବି ଯେନ୍ଟା କି ଆପଣମାନେ କେବେ ପଥର ମାରୁଛନ୍, କେବେ ବୋତଲ ମାରୁଛନ୍, ଇଟା ବହୁତ ଭୁଲ କାମ କରୁଛନ୍ ଆଜ୍ଞା। ଆଜ୍ଞା, ଗୁଟେ କଥା କହେବାକେ ଚାହେମି ଯେ ଗୀତ ଯେତେ ବି ଭଲ୍ ଗାଉଥନ୍, ଯଦି ମଦ ପିଇଦିଛେନ୍ ମଦୁଆ, ତ କିଛି ନି ଜାନେ ଆଜ୍ଞା। ମଦ ସୁରେ ଖାଲି କିନି କେବେ ପଥର ମାରବା, କେବେ ଜାଣା ହାତେ ଆଇଲେ ସାଣା ମାରିଦେବା ଆଜ୍ଞା। ଗୁହୁ ବି ଥିଲେ ଗୁହୁ ବି ମାରିଦେବା। ମଦୁଆ ନ ଶୁନ୍ ନାଇଁ। ଆଉ ମଣ୍ଟୁ ଛୁରିଆ ଗୋଟେ କେନ୍ ଜିନିଷଟା ଭୁଲ କରିଛନ୍ କେଁ? ଭୁଲ ନି କରବା। ଆଉ ବହୁତ ଲୋକ୍ ଯେନ୍ଟା କି ବହୁତ ଲୋକ୍ ନିଶ୍ଚୟ ଆଜ୍ଞା, ମାନେ ଇ ଦୁଇ ତିନିଟା ଯେତେ ମୋର୍ ନରକ୍ଷା ମାନେ ଅଛନ୍, ଯେ ମଦୁଆ ମାନେ ଅଛନ୍, ଇମାନେ ଯେନ୍ଟା କି ଯେତେ ଇଜ୍ଜତ ଜିନିଷଟା ବଢ଼େଇ ଦେସନ୍ ଆଜ୍ଞା। ଇମାନେ ଯେତେ କଳାକାର ହେବା ସବକେ ମାରବେ। ତ ଆଜ୍ଞା ଦେଖୁନ୍ ଯେ ଯଦି ବୋତଲ ସୁନା ମାରଲେ କିଛି ନି ହେଲା, ଯଦି ପଥର ପୁଥା ଯଦି ମୁଡ଼େ ବାଜଲା ବେଲେ ହେବା କେଁ? ମୁଡ଼୍ ତ ଫାଟିଯିବା ଆଜ୍ଞା। ଇମାନେ କଥାଟାକେ ନି ବୁଝବା। ଆର୍ ଜାଣା ପାଇଲେ ତାଣା ମାରୁଛନ୍। ଆଉ ଭାଇ, ଯେନ୍ଟା କି ଆପଣମାନେ ବହୁତ ଲୋକ୍ କହୁଛନ୍, ବଟ୍ କାଣା କି ତମର୍ ଭିଡ଼ିଓ ମାନେ ଦିଅ, ଯେନ୍ଟା କି ଯେନ୍ ଜିନିଷଟା କହୁଛ ସେଟା ପ୍ରମାଣ ଦିଅ। ବହୁତ ଲୋକ୍ ଅଭିଯୋଗ କରୁଛନ୍, ହେଥିର୍ଲାଗି ମୁଇଁ ପ୍ରମାଣଟା ରଖିଛେଁ। ଆର୍ ଠକ ଭଣା ନାଇଁ କରେନ ଭାଇ, ଠକ ଭଣ କଲେ ଭଲ୍ ନାଇଁ। ଆର୍ କାଇଁ ଠକିଛ? ଗୁଟେ କଳାକାରକେ ଅପମାନ କାଇଁ କରବ ଆଜ୍ଞା? ଯେନ୍ଟା ସତ୍ ଜିନିଷ୍ ସେଟା ଏକା କରବ। କାଣା କହୁଛନ୍? ଯେନ୍ଟା ସତ୍ ହେବା ଭାଇ, ମୁଇଁ ସେଟା ଏକା କର୍ମି, ଆଉ ଅଲଗା ଜିନିଷ୍ ନାଇଁ କରେନ୍। ତ ଆଜ୍ଞା ମାନେ ଦେଖୁନ୍ ଯେ ମଣ୍ଟୁ ଛୁରିଆ ଦାଦାର ବହୁତ ଲୋକ୍ ଫ୍ୟାନ୍ ଅଛନ୍, ଯେନ୍ଟା କି ବହୁତ ଜଲ୍ଦି ଯେନ୍ଟା କି ଫେମସ୍ ହେଇଗଲେ ମଣ୍ଟୁ ଛୁରିଆ ଦାଦା। ବହୁତ ଜାଗା ଗଲେନ, ମେଲୋଡି ଫେଲୋଡି କଲେନ, ତାଙ୍କର୍ ଅର୍କେଷ୍ଟ୍ରା ମେଲୋଡି କରସନ୍ ଯେ କେନ୍ ଜାଗାରେ ପ୍ରୋବ୍ଲେମଟା ନି ହେବା। ଇଟା ଯେ ଆଜ୍ଞା ବୋତଲଟା ମାରିଦେଲାକେ ବହୁତ ଲୋକ୍ ତାଙ୍କର୍ ଫ୍ୟାନ୍ ରାଗ୍ ହେଇଗଲେ ଆଜ୍ଞା। ରୁକୁ ସୁନାକେ ମାରଲେ ଚଲବା ବି, କିନ୍ତୁ ମଣ୍ଟୁ ଛୁରିଆକେ ଆଜ୍ଞା ମାରିଦେଲେ ବହୁତ ବଡ଼ ଭୁଲ କଥା ଆଜ୍ଞା। କାଁଯେ ନା ମଣ୍ଟୁ ଛୁରିଆ ଏନ୍ତା ବ୍ୟକ୍ତି ଦୁନିଆରେ ନାଇଁ, ଏତେ ଭଲ୍ ଯେ। ମଣ୍ଟୁ ଛୁରିଆ ଭାଇ ତାଙ୍କର୍ ଏତେ ଛୁଟିଆ କଥାନକେ ରାଗ୍ ନି ହୁଅନ୍ ଆଜ୍ଞା। ଆପଣମାନେ ଯଦି ଦୁଇ ପଦ୍ ଗାଲି କରିଦେବେ, ଦୁଇ ପଦ୍ ଦୁଇ ଚାପଡ଼ ପିଟି ବି ଦେବେ, କିନ୍ତୁ ମଣ୍ଟୁ ଛୁରିଆ ରାଗ୍ ଜିନିଷଟା ନିନ, ସେ ଶାନ୍ତିରେ କଥା ହେବା। ଆଉ ବହୁତ ଭାଇମାନେ କହେସନ୍ ଯେ ତତେ କହିଛେ କେଁ, ତୁଇ ତାର୍ ଆଡ଼େ ହେଇଛୁ, ତୁଇ କେନ୍ତାରେ ଜାନୁଛୁ? ମୁଇଁ କେନ୍ତା କରି ନି ଜାନମି ଭାଇ? ଜଣେ ବ୍ୟକ୍ତିକେ ଦେଖଲେ ଗୁଟେ ଫେସ୍ନୁ ଜଣା ପଡ଼୍ସି ଯେ ସେ ବ୍ୟକ୍ତି କେନ୍ତା ଲୋକ୍ ଯେ। କେନ୍ତା ଜଣା ନି ପଡ଼ବା କୁହ? ତ ଆଜ୍ଞାମାନେ, ବେଶୀ କଥା ମୁଇଁ ନି କହେ ନା, ଭିଡ଼ିଓ ଯଦି ଆପଣମାନକେ ପ୍ରଶଂସା ଲାଗ୍ବା ତ ଲାଇକ୍, ସବସ୍କ୍ରାଇବ୍ ଏଣ୍ଡ କମେଣ୍ଟଟା ନିହାତି କରିଦେବେ ଆଜ୍ଞାମାନେ। ତ ନେକ୍ସଟ ଭିଡ଼ିଓ ଆର୍ ଦମଦାରଟା ବନାମା। ରହୁଛେ ଆଜ୍ଞାମାନେ, ଜୁହାର।